ରେଡ଼ି ହେଇଗଲା ଆମର୍ ସ୍ୟାଣ୍ଡୱିଚ୍। କେତେ ସୁନ୍ଦର ଦିଶୁଛେ। ଚାଲୁନ୍, ଚିଲି ଆଉ ଟମାଟୋ ସସ୍ ସାଙ୍ଗେ ଖାଏମା। ଆଜି ଆପଣଙ୍କର ସାଙ୍ଗେ ସେୟାର କରୁଛେଁ ହେଲ୍ଦି ଟେଷ୍ଟି ସ୍ୟାଣ୍ଡୱିଚ୍‌ର ଆଇଟମ୍, ଗୁଟେ ବଢ଼ିଆ ଆଇଟମ୍‌ଟେ ସ୍ୟାଣ୍ଡୱିଚ୍‌ର। ସେଟା ଫିର୍ ତାୱାରେ ଆରାମସେ ଆପଣମାନେ, ଯାର୍ ଘରେ ଟୋଷ୍ଟର ନାଇଁନ, ସ୍ୟାଣ୍ଡୱିଚ୍ ମେକର୍ ନାଇଁନ, ଆରାମସେ ଆପଣମାନେ ଘରେ ବି କରିପାରବେ। ସେଥିର୍ଲାଗି ଇଟା ମୁଇଁ ତାୱାରେ ହିଁ କରିକି ଦେଖଉଛେଁ। ସ୍ୟାଣ୍ଡୱିଚ୍ ମେକର୍‌ରେ କରିକିରି ମୁଇଁ ଆଗରୁ ଦେଖେଇଛେଁ। ବୋଇଲେ ଚାଲୁନ୍ ଦେଖମା। ଗ୍ୟାସ୍ ପହେଲା ଜାଳି ଦଉଛେଁ। ବ୍ରେଡ୍ ପିସ୍ ତିନିଟା ତ ଦେଇ ଦେଇଛେଁ। ବ୍ରେଡ୍ ପିସ୍ ତିନିଟା ଦେଇ ଦେଇଛେଁ। ଆମର୍ ତିନିଟା ହିଁ କରବାର୍ ଅଛେ। ପହେଲା ଦେଇଦେମା ଏଥିରେ ଆଳୁ, ଏଇଟା ସିଝେଇକିରି କୁରି ଦେଇଛେଁ। ସେ ହିସାବରେ କରୁଛେଁ ବୋଇଲେ ଭାବଲି କି ଆପଣଙ୍କର ସାଙ୍ଗେ ସେୟାର କରିଦେସି। ଦେଇଦେଲି ଆଳୁ ଯାକ ସବୁଥି। ତାପରେ ଦେଇଦେମା ଆମେ ଟମାଟୋ। ସବୁ ଏନ୍ତା ମାନେ ଗୋଲ ଗୋଲ କରି କାଟି ଦେଇଛେଁ। ଟମାଟୋ ଦେଇଦେମା। ତାପରେ ଦେଇଦେମା ପିଆଜ। ପିଆଜ ବି ଏନ୍ତା ରିଙ୍ଗ ରିଙ୍ଗ କରି କାଟି ଦେଇଛେଁ। ଆପଣ ଯେନ୍ତା କରି ଚାହିଁଲେ କରିପାରବେ, ବାକି ମୁଇଁ ଏନ୍ତା କରି ସୁନ୍ଦର ଦିଶବା ବୋଲି କରିଦେଇଛେଁ। ଏତ୍କି ହେଲା। ଇହାଦେ ଦେଇଦେମା କ୍ୟାପ୍ସିକମ୍ ବି ହେନ୍ତା କରି କାଟି ଦେଇଛେଁ ଏକା। ତାପରେ ଦେଇଦେମା ଗାଜର ଟିକେ। ସବୁ ପରିବା ପଡ଼ବା ବୋଇଲେ ହେଲ୍ଦି ତ ହେବା ହିଁ ହେବା, ବହୁତ ଭଲ୍ ଏ ଦିହିର୍ ଲାଗି ଇଟା। ସବୁଥି ଟିକେ ଟିକେ ଗାଜର ବି ଦେଇ, ଚିଜ୍ କୁରି ଦେଇଛେଁ ଏଇଟା ସବୁ। ସ୍ପ୍ରେଡ୍ କରିଦେମା ଏଥିରେ। ଦେଖୁନ୍, ଧନିଆ ପତ୍ର, ଆପଣ ଆଉ ପରିବା ଚାହିଁଲେ ବି ଦେଇପାରବେ, ଜାଣା ଜାଣା ଚାହୁଁଛନ୍, କୋବି କୁବା ହେଲା। ତାପରେ ଦେଇଦେମା ଏଥିରେ ସସ୍ ଟିକେ ଟିକେ। Chilli sauce. ତାର ଉପରେ ଆଉ ଗୁଟେ ଗୁଟେ ବ୍ରେଡ୍ ପିସ୍ ଦେଇଦେମା। ଦେଖୁନ୍, ଟିକେ ଉଲ୍ଟେଇ ଦଉଁ। ଟିକେ ପୁଡ଼ିଛେ, ବାକି କିଛି ଖରାପ ନାଇଁ ଲାଗେ ଏଟା। ତେଲ ଥିଲା ଆମର୍ ତାୱାରେ। ଦେଖୁନ୍, ଆମର୍ କ୍ୟାପ୍ସିକମ୍ ଟମାଟୋ ଟିକେ ସିଝିଯିବା, ହେଥିର୍ ମୁଇଁ ଟିକେ ଢାପି ଦଉଛେଁ। ବହୁତ ବଢ଼ିଆ ସେ ହେବା। କମ୍ କରି ଦଉଛେଁ, ବଢ଼େଇ ଦେଲି ସୁରେଶରେ। 2 ମିନିଟ୍ ବାଇ ଏଟାକେ ଢାପି ଦେମା। ଆଉ ଇନ ତେଲ ଟିକେ ନାଇଁ ଦେଲିନ, ତେଲ ଟିକେ ଦେଇଦେବେ। ଦେଖୁନ୍, ରେଡ଼ି ହେଇଗଲା ଆମର୍ ସ୍ୟାଣ୍ଡୱିଚ୍ ପୁରା। 3-4 ମିନିଟ୍ ପରେ ଏଟା ବନ୍ଦ କରିଦେଇଛେଁ। ଭଲ୍ କରି ଟିକେ ସିଝିଗଲେ ଜହର ଟେଷ୍ଟି ଲାଗ୍ବା ବୋଲି ଗ୍ୟାସ୍ ବନ୍ଦ କରିଦେଇଛେଁ। ଆଉ ଏଟାକେ ମଝିରୁ ସବୁ କାଟି ଦଉଛେଁ। ଦେଖୁନ୍, ରେଡ଼ି ହେଇଗଲା ଆମର୍ ସ୍ୟାଣ୍ଡୱିଚ୍। କେତେ ସୁନ୍ଦର ଦିଶୁଛେ। ଚାଲୁନ୍, ଚିଲି ଆଉ ଟମାଟୋ ସସ୍ ସାଙ୍ଗେ ଖାଏମା। ଆମର୍ ନିନି ଖାଏବା, ବାବୁ ଦୁଇ ଜଣଙ୍କ ଟିଫିନ୍ ଇଟା। ବେଲେ କେନ୍ତା ହେଇଛେ ଯେ, ତାୱାରେ ବି କେତେ ସୁନ୍ଦର ବନା ଯାଇ ପାରୁଛେ ଦେଖିଲେ, ଆଉ ଟେଷ୍ଟି, ହେଲ୍ଦି କେନ୍ତା ଦିହିର୍ ଲାଗି ବି ଜାନଲେ। ବୋଲେ ଛୁଆମାନେ ବି ବହୁତ ଖୁସ୍‌ରେ ଖାଇବେ। ସେମାନଙ୍କୁ ଯେତେବେଲେ ଭୋକ୍ କରବା, କାଣା ମାଗବେ, ଏଇଟା ସାଙ୍ଗେ ସାଙ୍ଗେ କରିକିରି ଆପଣମାନେ ଦେଇପାରବେ। ଯଦି ଭଲ୍ ଲାଗିଥିବା ଭିଡ଼ିଓଟା, ଲାଇକ୍‌ଟେ ନିହାତି କରିଦେବେ। କମେଣ୍ଟ ବକ୍ସରେ କମେଣ୍ଟ କରିକି ଲେଖିବେ କେନ୍ତା ଲାଗଲା ଯେ, ଆଉ ସବସ୍କ୍ରାଇବ୍ ଯଦି ନାଇଁ କରିଥିବେ ଚ୍ୟାନେଲ୍‌କେ, ସବସ୍କ୍ରାଇବ୍‌ଟେ କରିଦେବେ।